Hello everyone, welcome back to my mini vlog. ତ ଇଟା ଏ ଗଲା ମଙ୍ଗଳବାର ଦିନର ଭ୍ଲଗ। ପ୍ରାୟତଃ ସମସ୍ତଙ୍କର ଘରେ ଇ ପୂଜାଟା ହେଇଥିବା। ଆଉ ସବୁ ବର୍ଷ ଆମର୍ ଘରେ ଇ ପୂଜା ମୁଇଁ ଏକା କରସି। ତ ଇଥର ବି ମୁଇଁ କେନ୍ତା କରି ପୂଜା କଲି ଯେ ଚାଲ ଦେଖମା। ପହେଲା ତ ମୋର୍ ମା ଇନୁ ଝୁଟି ପକଉଥିସନ୍, ବେଲେ ମୁଇଁ ସବୁ ସାମାନକେ ଆନିକିନା ସଜେଇ ସଜେଇ ରଖୁଥିସି। ସବୁ କିଛି ରଖଲା ପରେ ମତେ ଦିଖି ଯାସି ଇ ପଲସା ଫୁଲ୍, ଯେନ୍ଟା କି ମାଙ୍କୁ ବର୍ଷକେ ଥରେ ଏକା ଲାଗ୍ସି ଇ ଦିନେ। ପୂଜା ଷ୍ଟାର୍ଟ କରବାର୍ ଲାଗି ପହେଲା ତ ମୁଇଁ ଇନୁ ଜାଗର ଆଉ କଲସ ବସେଇ ଦେସି। ଚାଉଲ୍ ସାତ ପୁଞ୍ଜା ନେଇକିନା ମାଙ୍କର ଆଗରେ ରଖିଦେସି। ଆଉ ଗୁଟେ ଆଡ଼େ ସବୁ ଲଡୁ 13 13ଟା, ତାର୍ ସାଙ୍ଗେ ଚାଉଲ୍ ଆଉ ଦୁବ୍ 13 13ଟା ଆଉ ବ୍ରତକେ ବି ଚଘେଇ ଦେସି। ଆଉ ଇ ବାଟଲା ହଲ୍ଦି ଅଏଲାରେ ଧୋବ୍ ସୂତା ଗୁରେଇ କରି ମାଙ୍କର ନାଭିନୁ ସେ କଲସ ତକ୍ ସୂତା ଲମେଇ ଦେସି। ଫିର୍ ଯାହା ସବୁ ପ୍ରସାଦ ଥିସି, ସବୁଥିର୍ ଟିକେ ଟିକେ ଆନିକିନା ମାଙ୍କର ଆଗରେ ପେନ୍ ଛଡ଼େଇ ଦେସି। ମାଙ୍କର ଠାନେ ଧୂପ୍ ଦେଖି କରି ଚଢ଼ାଲା ବ୍ରତକେ ମୋର୍ ହାତେ ବି ପିନ୍ଧି ଦେସି। ଫିର୍ ମଙ୍ଗଳା ସ୍ତୁତି ଗାଇ କରି ମାଙ୍କର ଆଗାଡ଼େ ଇ ନଡ଼ିଆଟାକେ ବି ପିଟି ଦେସି। ପୂଜା ପାଠ ତ ଏବେ ସରିଗଲା, ଆଉ ଏବେ ଯାଉଛେ ମୁଇଁ ପେନ୍ଧାର କରବାର୍ ଲାଗି, ଇଟାକେ କରିକିନା ପୂଜା। ତ ଏବେ ମୁଇଁ ପୂଜା ସ୍ଥାନନୁ ନେଇକରି ବାହାର୍ ତକ୍ ପେନ୍ଧାର କରିଦେସି। ଆସିକରି ମୁଡ଼ିଆଟେ ବି ମାରିଦେସି। ଆଉ ଯାହା ସବୁ ପୂଜା ପାଠ ହେଇଥିଲା, ସବୁକେ ଇନୁ ରଖିକରି ମୁଇଁ ପଲେଇ ଯାସି ଉହୁଲାବାର୍ ଲାଗି। ତ ଆଜିର ମୋର୍ ପୂଜା ଲୁକ୍ଟା ଥିଲା କିଛି ଏନ୍ତା। ଫିର୍ ମିଲମା ନେକ୍ସଟ ଭ୍ଲଗରେ। ବାଏ।